Hello guys, welcome back to my Pari Tips channel. ତ ଆଜି ମୁଇଁ ଆସିଛେ ଆଉ ଗୁଟେ ନ୍ୟୁ ବ୍ଲଗ୍। ତ ଇଟା ଆମେ ସବୁ ଲୋକ୍ କାଁଥିର୍ ଲାଗି ୱେଟ୍ କରୁଛୁ ଜାନଛ? ଗୁଟେ ଜାଗାକେ ଯିବାର୍ ଲାଗି। ଆଉ କେନ୍ ଜାଗା କାଣା ସେଟା ଜାନବାର୍ ଲାଗି ହେଲେ ତମକେ ମାନକେ ମୋର୍ ଫୁଲ୍ ବ୍ଲଗ୍ ଦେଖବାର୍ ଲାଗି ପଡ଼ବା, ନେଇ ତ ନେଇ ଜାନି ପାର ଆମେ କେନକେ ଯାଉଛୁ ଯେ। ତ ଇଟା ଆମେ ଷ୍ଟେସନରୁ ବାହାରିକିନା, କେନ୍ ଷ୍ଟେସନ, ବିଶାଖାପାଟଣାର ଷ୍ଟେସନରୁ ବାହାରିକିନା ଆମେ ସଭେ ଲୋକ୍ ୱେଟ୍ କରିଥିଲୁ ଅଟୋକେ, କାଏଁ କି ଆମକେ ଗୁଟେ ଜାଗାକେ ଯିବାର୍ ଥିଲା। ତ ଇଟା ୱେଟ୍ କଲା ପରେ ଫାଇନାଲି ସବୁ ଲୋକ୍ ବସି ବୁସା ସାରଲୁ ଅଟୋରେ। ତାପରେ ପଲେଇ ଗଲୁ ସେ ଜାଗାକେ। ଜାଗାରେ ଗଲା ବେଲେ ତ ଆମେ ବହୁତ ସାରା କଥାବାର୍ତ୍ତା ହେଲୁ, ଆର୍ ସାଙ୍ଗମାନେ ଯେନ ଥିସନ୍ ସେନ ତ ଟୋଟାଲି ହିଁ ବୋର୍ ନି ଲାଗେ, ଏତେ ମସ୍ତ ଲାଗ୍ସି। ବହୁତ ମଜା ମସ୍ତି କରିକିନା ଅଟୋରେ ଗଲୁ। ତ ଆମେ ଦୁଇଟା ଅଟୋ ଇନ କରିଥିଲୁ, ଗୁଟେରେ ବୋଲେ ବହୁତ ଜଣ ଯାଉଥିଲୁ ନା, ତ ଦୁଇଟା ଅଟୋରେ ଆମେ ଇଟା ଯାଉଥିଲୁ। ତ ଇଟା ଗଲା ବେଲେ ବହୁତ ସାରା ଆମେ ବିଶାଖାପାଟଣାରେ ଜାଗାମାନେ ଦେଖିଲୁ, ଏତେ ସୁନ୍ଦର ସୁନ୍ଦର ଜାଗା ଥିଲା ନାଇଁ କନ। ବଟ୍ ଆମର ତ ଟାଇମ୍ ନାଇଁ ଥି, ଆମେ ଯେନ୍ ଜାଗାକେ ଯିବାର ଥିଲା ସେ ଜାଗାକେ ହିଁ ଗଲୁ। ବାକି ଇନ ବହୁତ ସୁନ୍ଦର ସୁନ୍ଦର ଜାଗା ଅଛେ, ତମେମାନେ ୟୁଟ୍ୟୁବରେ ମାରିଦେବ କି ବିଶାଖାପାଟଣାରେ କେନ୍ ସୁନ୍ଦର ସୁନ୍ଦର ଜାଗା ଅଛେ, ଆରାମସେ ମିଲିଯିବା ତମକେ ମାନକେ। ତ ଇଟା ତ ଦେଖୁଥିବ କେତେ ସୁନ୍ଦର ସୁନ୍ଦର ପାର୍କ ମାନେ କରାହେଇଥିଲା। ତ ଇଟା ସବୁ କଥାବାର୍ତ୍ତା ହେଲା ଭିତରେ ଆମେ ପହଞ୍ଚି ଗଲୁ ସେ ଜାଗାକେ। ତମେ ଇଟା କେନ୍ ଜାଗା ଯେ ମତେ କମେଣ୍ଟ ସେକ୍ସନରେ ସିଓର କହବ। ତ ଇଟା ଆମେ ପହଞ୍ଚି ଗଲୁ ଆରକେ ବିଚ୍, ଯେନ୍ଟା କି ବିଶାଖାପାଟଣାରେ ଅଛେ। ଆଉ ଇଟା ଆମେ ରାତିରେ ଯାଇଥିଲୁ, କାଏଁ କି ଆମର୍ ଯେନ୍ ଟ୍ରେନ୍ ପୁରା ଲେଟ୍ରେ ଥିଲା, ହେଥିଲାଗି ଆମେ କେତେ ବସବ, ବୋରିଂ ହେଇଯିବ ନା। ତ ଇଟା ସବୁ ଲୋକ୍ ମିଶିକିନା ପଲେଇ ଗଲୁ ଆରକେ ବିଚ୍। ଆର୍ ପିଲାମାନେ ଇଟା କେତେଟା ସେଲ୍ଫି ନଉଥିଲେ। ଆର୍ ଜାନିଥିବ, ଫଟୋ ବିନା ତ କେନ୍ ଜିନିଷ୍ ନି ଏକା ହୁଏ। ତ ତାପରେ ଆମେ ପଲେଇ ଗଲୁ ବିଚ୍ ଆଡ଼କେ। ତ ଦେଖୁଥିବ, ଏଇଟା ହଉଛି ଆରକେ ବିଚ୍। ଏତେ ସୁନ୍ଦର ଲାଗୁଥିଲା ନେଇ କନ, ବହୁତ। ଆମେ ଗୋଟେ ଦିନ ଯାଇଥିଲୁ ଦିନରେ ଯେ ଟୋଟାଲି ଭଲ୍ ନି ଲାଗିଥିଲେ, ଲୋକ୍ ବି ନି ଥିଲେ। ତ ଇଟା ଯେତେବେଳେ ରାତି ଗଲୁ, ଏତେ ସୁନ୍ଦର ଆଉ ଏତେ ପବନ ଆସୁଥିଲା ନେଇ କହନ, ଠିଆ ବି ନି ହଉਥੇ, ଏତେ ପବନ ଆସୁଥିଲା ଯେ ପୁରା ମସ୍ତ ଲାଗୁଥିଲା। ଖରା ଦିନେ ଯିବ ତ ଆର୍ ବଢ଼ିଆ ଲାଗ୍ସି। ତ ଏଇଟା ସବୁ ପଲେଇ ଗଲୁ। ଏନ ତ ବହୁତ ସାମାନ, ଖାନା ପିନାରୁ ଷ୍ଟାର୍ଟ କରିକିନା ଆମର ଯେନ୍ କୋର୍ଟର ସାମାନ ମାନେ ସବୁ ଥିଲା। ତ ଏଇଟା ସବୁ ଲୋକ୍ ଗୁଟେ କିନା ଯାଉଥିଲେ। ଆର୍ ଗଲା ପରେ ତ ଯିଏ ଯାହାର ବାଟେ ସବୁ ପଲାଲେ, ମୁଇଁ ଗୋଟେ ସାଇଡ଼୍, ସେ ଗୋଟେ ସାଇଡ଼୍, ସବୁ ଅଲଗା ଅଲଗା। ତ ଏଇଟା ମୁଇଁ ଇଆଡ଼େ ଆସଲି, ଦେଖିଲି କାଣା କାଣା ଅଛେ, କାଣା କାଣା ନି, ଆଉ ଟିକେ ଭିଡ଼ିଓ ବନାବାର୍ ଲାଗି ତ ସବକେ ଦେଖାବାକେ ପଡ଼ସି ନା। ତ ଏଇଟା ସବୁ ଦେଖାଦୁଖି କଲି। ତ ତାପରେ ମୁଇଁ ଟିକେ ଇନ କେତେଟା ଫଟୋ ଭିଡ଼ିଓ ହେଇଦେଲି, କାଏଁ କି ମତେ ଇନଷ୍ଟାରେ ପୋଷ୍ଟ କରବାର୍ ଥିଲା। ତ ଏଇଟା ମୁଇଁ କେତେଟା ଫଟୋ ବଗେରା ହେଇ ସାରିଲା ପରେ ବହୁତ ଭଲ୍ ଲାଗୁଥିଲା। ବହୁତ ଲୋକମାନେ ଫଟୋ ହଉଥିଲେ, କାଏଁ କି ଭ୍ୟୁଜ୍ ଏତେ ସୁନ୍ଦର ଲାଗୁଥିଲା, ଜାଗା ଏତେ ମସ୍ତ ଲାଗୁଥିଲା, ନେଇ କହନ। ତମେ ମାନେ ତ ସେଟା ନିଜେ ଦେଖିଲେ ହିଁ ଜାନବ ଯେ କେନ୍ତା ଲାଗ୍ସି ଆରକେ ବିଚ୍। ତାପରେ ଫଟୋ ବଗେରା ମୁଇଁ ସବୁ ହେଇ ହୁଆ ସାରିଲା ପରେ ପଲେଇ ଗଲୁ ଟିକେ ସାମାନ କିଣବାର୍ ଲାଗି। ଏଇଟା ଫିରୋଜ ଦା ତନ୍ମୟ ଗଲୁ ଆଉ ଟିକେ ଦେଖୁଥିଲୁ, ବହୁତ କୋର୍ଟର ସାମାନ ମାନେ ଆସିଥିଲା, ନ୍ୟୁ ନ୍ୟୁ ଜିନିଷ। ତ ସେମାନେ କେତେଟା ଜିନିଷ ନ ଶଙ୍ଖ ବଗେରା ତିନି ଚାରିଟା କିଣିକିନା ନେଇ ପକାଲେ। ତାପରେ ଏଇଟା ସବୁ କିଣାକୁଣି ସାରିଲା ପରେ ଇଆଡ଼େ ଆମେ ପଲେଇ ଗଲୁ ଟିକେ ଖାଇବାର୍ ଲାଗି। ତ ଖାନା ପିନା ବି ବହୁତ ପ୍ରକାରର ଜିନିଷ ମାନେ ଥିଲା, ତ ହେନ ବି ଟିକେ ଟ୍ରାଏ କଲୁ। ତ ସବୁ ଖାଇ ପିଇ ସାରିଲା ପରେ ଯେହେତୁ ଟାଇମ୍ ହେଇ ସାରିଥିଲା ନା ବୋଲେ ଆମେ ପଲେଇ ଗଲୁ ଆଉ ଗୋଟେ ଜାଗାକେ। ତାପରେ ଏଇଟା ଯେହେତୁ ଆମର୍ 10:30 ହେଇ ସାରିଥିଲା ନା, ତ ଆମେ ପଲେଇ ଗଲୁ ଗୋଟେ ରେଷ୍ଟୁରାଣ୍ଟକେ। ଖାନା ପିନା ଖାଇକିନା ତ ଭଲ୍ ନି ଲାଗୁଥି ସିରିୟସଲି, ଯେତେବେଲେ ଆମର୍ ଆଡ଼େ ଖାନା ହିଁ ବେଷ୍ଟ ନା। ତ ଇନ ଖାନା ପିନା ହେନ୍ତା ହେନ୍ତା ଖାଇଦେଲୁ, ଏଇଟା ତ ଭଲ୍ ନି ଲାଗଲେ ବି ଖାଇବାକେ ପଡ଼ବା, ନାଇଁ ତ ପେଟ୍ ଗରମ ହେଇଯିବା, ତମେମାନେ ଜାନିଛ। ଭୁକରେ ରହିଲେ। ତ ଖାଇ ପିଇକିନା କଥାବାର୍ତ୍ତା ହେଇକିନା ଆମେ ବହୁତ ସାରା, ତାପରେ ଏଇଟା ଟାଇମ୍ ହେଇଗଲା ବୋଲିକିନା ଆମେ ବାହାରି ପଡ଼ଲୁ ଯିବାର୍ ଲାଗି। କେନେକେ ଆର୍ ଯିବୁ? ଆମର୍ ଯେନ୍ ଟ୍ରେନ୍ ଆଏ, ସେ ଷ୍ଟେସନ୍କେ ଏକା ଯିମୁ। ତ ଏଇଟା ଫାଇନାଲି ଆମର୍ ଟ୍ରେନ୍ ଆସି ସାରିଥିଲା ନ। ତ ଏଇଟା ଟ୍ରେନ୍ ଆସି ସାରିଲା ପରେ ଆମେ କେନ୍ତା ଆର୍ କାଣା କଲୁ ଯେ ସେଟା ତମକେ ମାନକେ ମୁଇଁ ନେକ୍ସଟ ବ୍ଲଗ୍ରେ ସିଓର କହେମି।